ବହୁତ, ହଁ, ହଁ, ହଁ। ବହୁତ ଦିନ ଆପଣ ତ ବଡ଼ ଗୁରୁଟେ ବି, ବଇଁଶୀର ଜନ୍ମ ଗ୍ରହଣ ଟିକେ କହିବେ। ବଇଁଶୀ ତ ସବୁ ଏନ୍ତା ସବୁ କହୁଛନ୍। ହଁ, ହଁ, ହଁ। ବଇଁଶୀ କେନୁ ଟିକେ ଜନ୍ମ ହେଇଛେ, ସେନୁ ଟିକେ କହିବେ। ଇଟା ଗୁଟେ ଆଲା ରେ ବା। ସଖା, ହଁ, ହଁ। ସେ ଇନ୍ଦ୍ରମଣି ପ୍ରଧାନ, ହଁ। ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲାନ ଦେଖବାର। ହରି ବୋଲ। ହେଲେ କାଁ କରବୁ, ପଚରେଇଛନ୍ ଆଜ୍ଞା, ଗୁଟେ ବଂଶୀ ଜନ୍ମଟେ କହେବ। ଏଇଟା ଗୁଟେ ପେଚକେସନଟେ ପହଞ୍ଚିଛେ ରେ ବୁଆ ଦେଖ। ମହାଭାରତ ଯୁଦ୍ଧ କାହିଁକି ହୋଇଥିଲା ଓ କଳିରେ କାହିଁକି ଭାରତ ପାକିସ୍ତାନ ଯୁଦ୍ଧ ଲାଗିଛି, କାରଣ କଣ? ଦେଖ ରେ ବୁଆ। ଆରେ ବେଟା, ହଁ? ମହାଭାରତ ଯୁଦ୍ଧ ସିନା ଇ ପୁରାଣରେ ଲେଖା ହେଇଛେ। ଆମର ଯେନ୍ ବୁଲି ଯାଇଥିଲେ ସେମାନେ ସେ ତାଙ୍କର 26-27 ଜଣକେ ମରେଇ ଦେଲେ। ହଁ। ଏହା ତ ଲାଗି ହେଲା ଏଇଟା। ହେଲେ ପୁରାଣରେ ଭାରତ ପାକିସ୍ତାନ ତ ନେଇ ନ। ଇଟା କେନ୍ତା ପତ୍ରେ ଯୁଦ୍ଧ ହଉଛେ ତ ଆମେ ବି ନାଇଁ ଜାନୁଛେ। ସଖା, ତ କେନ୍ତା ହେଇଛେ ଜାନିଛୁ କାଁ? ତ୍ରେତୟା ଯୁଗର କଥା। ରାମଚନ୍ଦ୍ର ରାବଣକେ ବିନାଶ କରିଦେଲେ ଆର୍ ଅଯୋଧ୍ୟାକେ ଆସିଛନ୍। ଅଯୋଧ୍ୟାରୁ ଦିନେ ସୁଧର୍ମା ସଭାକେ ରାମଚନ୍ଦ୍ର ଭଗବାନ ଯାଇଛନ୍। ଯେତେବେଳେ ସୁଧର୍ମା ସଭାକେ ଯାଇଛନ୍, ହଁ। ରାମଚନ୍ଦ୍ର ଭଗବାନକେ ମହାପାପୀ ବୋଲିକେ ସୁଧର୍ମା ସଭାରେ ସ୍ଥାନ ନାଇଁ ଦେଲେ। ମହାପାପୀ ବୋଇଲେ। ଆର୍ ସ୍ଥାନ ନାଇଁ ଦେଲେ। ସ୍ଥାନ ନାଇଁ ଦେଲେ, ବାহ। କାହିଁକି? କାହିଁକି? ଇ ରାମଚନ୍ଦ୍ର ଯୁଗେ ଯୁଗେ ତ ମହିଷାସୁର ଅସୁରକେ ବିନାଶ କରୁଛେ। ହଁ, ହଁ। ଆର୍ ରାମଚନ୍ଦ୍ରକେ ଆମର ସୁଧର୍ମା ସଭାରେ ସ୍ଥାନ ନାଇଁ ଦଉ। ଖାଲି ଅସୁରମାନଙ୍କୁ ହତ୍ୟା କରୁଛେ ବୋଇଲେ ଆରୁ। ରାମଚନ୍ଦ୍ର କାନ୍ଦି ପକାଲେ। କାନ୍ଦି ପକାଲେ। ଯେତେବେଳେ କାନ୍ଦି ପକାଲେ, ତାଙ୍କର ଆଖିରୁ ଲୁହ ଗଡ଼ିଗଲା। ବେଶ। ସେ ଲୁହରୁ ଗୋଟେ ପୁରୁଷ ଉତ୍ପନ୍ନ ହେଲା। ହଁ। ସେ ପୁରୁଷ ନା କାଳନେମି ଦୈତ୍ୟ। କା ନା? କାଳନେମି ଦୈତ୍ୟ। କାଳନେମି ଦୈତ୍ୟ। ସେ କାଳନେମି ଦୈତ୍ୟକେ ରାମଚନ୍ଦ୍ର ଭଗବାନ କହିଲେ, ରେ କାଳନେମି, ହଁ, ହଁ। ମତେ ସୁଧର୍ମା ସଭାରେ ଦେବତାମାନେ ସ୍ଥାନ ନାଇଁ ଦେଲେ। ହଁ। ତୁଇ କଂସ ରୂପରେ ଦ୍ୱାପର ଯୁଗରେ ଜନ୍ମ ହେବୁ ଆର୍ ଇ ଦେବତାମାନକେ ଅତ୍ୟାଚାର କରବୁ। ବେଶ। ଯେତେବେଳେ ମୋର ପାଦ ତଲକେ ଯାଇକରି ଗୁହାରି କରବେ, ହଁ। ମୁଇଁ କୃଷ୍ଣ ଅବତାର ହେମି ଆର୍ ତତେ ମାରମି। ବାସ୍। ସଖା, ସେ କଂସ ଯେତେବେଳେ ମହା ଅତ୍ୟାଚାର କରିଦେଲା, ହଁ, ହଁ। ଯେ ଆଜ୍ଞା କାଁ ବୋଲିକରି ପଚରେଇଛନ୍? କାଁ ବୋଲି? ଯେ ଇ ମହାଭାରତ ଯୁଦ୍ଧ କାହିଁକି ହେଲା? ହଏ, ହଏ। ଆର୍ ଭାରତ ପାକିସ୍ତାନ ଯୁଦ୍ଧ କଳି ଯୁଗେ କାହିଁକି ହଉଛି? ହଏ। ଦ୍ୱାପର ଯୁଗରେ ମହାଭାରତ ଯୁଦ୍ଧ। ହଁ। କିନ୍ତୁ କଳି ଯୁଗରେ ଭାରତ କିମ୍ବା ପାକିସ୍ତାନର ଯୁଦ୍ଧ ଚାଲିଛି। ବାସ୍। କାହିଁକି? କାହିଁକି? ସଖା, ଆରେ ମଥୁରାରେ ମୁଇଁ ଜନମ ହେଲି। ଏ ମଥୁରାରେ ମୁଇଁ ଜନମ ହେଲି। ସଖା, ଆରେ କଂସର ଡରେ ଯାଇ ଗୋପେ ବଢ଼ିଲି। ଆରେ କଂସର ଡରେ ଯାଇ ଗୋପେ ବଢ଼ିଲି ମୁଇଁ। ମଥୁରାରେ, ମଥୁରାରେ, ମଥୁରାରେ ଜନମ ହେଲି। ସଖା, ତ କେନ୍ତା ହେଇଛେ? କଂସ ବିବାହ କରିଦେଲା ବସୁଦେବକେ ଆର୍ ଦେବକୀକେ ଆର୍ ଛାଡ଼ି ଯାଉଛେ ତାଙ୍କର ସ୍ୱରାଷ୍ଟ୍ର ଦେଶକେ। ଆଚ୍ଛା। ଯେ ବସୁଦେବର ଗାଁ ସ୍ୱରାଷ୍ଟ୍ର ଦେଶ। ସେ ସ୍ୱରାଷ୍ଟ୍ରକେ ଯେତେବେଳେ ଛାଡ଼ି ଯାଉଛେ, ସ୍ୱର୍ଗରୁ ବାଣୀ ହେଲା, ରେ କଂସ, ତୁଇ ଯାହାକେ ଉସତ ଭାବେ ଛାଡ଼ି ଯାଉଛୁ, ତାର ଗର୍ଭରୁ ଯେନ୍ ପୁତ୍ର ସନ୍ତାନ ଜନ୍ମ ହେବା, ତତେ ବିନାଶ କରବା। କଂସ ରଥରୁ ଉତରି ପଡଲା, ଦେବକୀର ଚୁଟିକେ ଧରି ପକାଲା। ଭାଗବତ ଗ୍ରନ୍ଥରେ ପ୍ରମାଣ ଦେଇଛେ ବୋଧେ। ହଁ। ଚୁଟିକେ ଧରି ପକେଇକରି କାଁ ବୋଲୁଛେ? କାଁ ବୋଲୁଛେ? ମୂଳ ମାରିଲେ ଯିବ ସରି ଆର୍ ଦେବଙ୍କ ସଙ୍ଗେ କିମ୍ବା କଳି। ଆଚ୍ଛା। ଦେବକୀକେ ଯଦି ଆଜି ଖଡ୍ଗରେ ହାଣି ନେମି, ହଁ। ମୁଇଁ ଦେବତାମାନଙ୍କର ସାଙ୍ଗେ ମୁଇଁ କାଁ ହେଲା ଯୁଦ୍ଧ କରୁଥିମି। ଆଚ୍ଛା। ମୁଇଁ ଅମର ବର ପାଇଯିମି ଭାଇ। ହଁ, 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 ହଁ। ଇ ସମୟରେ ଦେବକୀ ଆର୍ ବସୁଦେବ କଥା ଦେଲେ। କାଣା ଦେଲେ? ଆମର ଗର୍ଭରେ ଯେନ୍ ପୁତ୍ର ସନ୍ତାନ ଜନ୍ମ ହେବେ, ତତେ ଗୋଟି ଗୋଟି କରି ତୋର କୋଳରେ ନେଇ ଦେମୁ ଆର୍ ତୁଇ ମାରବୁ। ବାସ୍। ତେଣୁକରି ସେ କଂସ କେନ୍ତା କଲା? କେନ୍ତା ହେଲା? ଆରେ ଦେବକୀର ଷଢ଼ ପୁତ୍ର କଂସ ରାଜା ମାରି ଦର୍ପଣ ଶିଳାର। ଦେବକୀର ଷଢ଼ ପୁତ୍ର କଂସ ରାଜା ମାରି ଦର୍ପଣ ଶିଳାର। ପୂର୍ବ ଅଭିଶାପରୁ ମୁକ୍ତି ପାଇଲା କାଳନେମି କଂସ ବୀର। ପୂର୍ବ ଅଭିଶାପରୁ ମୁକ୍ତି ପାଇଲା କାଳନେମି କଂସ ବୀର। ସଖା, ଦେବକୀର ଷଢ଼ ପୁତ୍ରକେ ବିନାଶ କରିଦେଲା। ସେ ପୂର୍ବ ଅଭିଶାପରୁ ମୁକ୍ତ ପାଇଛେ। ଆଚ୍ଛା। କାହିଁକି? କାଳନେମି ଦୈତ୍ୟକେ ଅଭିଶାପ ପଡ଼ିଥିଲା ଯେ ତୋର ଷଡ଼ପୁତ୍ର ତୁଇ ଦେବକୀର ଗର୍ଭରେ ଜନ୍ମ ହେବେ ଆର୍ ତାହାକେ ବିନାଶ କରବେ। ହଁ। ଇ ସମୟରେ କେନ୍ତା ହେଇଛେ? ଯେତେବେଳେ ଦେବକୀ ଷଡ଼ପୁତ୍ରକେ ବିନାଶ କରିଛେ, ଆରେ ସେ କଂସ ନିମନ୍ତେ ଦେବଗଣ ମତେ, ସେ କଂସ ନିମନ୍ତେ ଦେବଗଣ ମତେ, ଦେବଗଣ। ସେ କଂସକେ ମାରବା ଲାଗି ଦେବତାମାନେ ନିଜା ବିଷ୍ଣୁକେ ସ୍ତବ କରୁଛନ୍। କାଁ ବୋଲିକେ ସ୍ତବ କରୁଛନ୍? ବାବୁରେ ସ୍ତବ କର ତାକେ ମାରିବ ବୋଲିକା। ମଥୁରାରେ ଜନମ ହେଲି। ହଁ, ସେଇ ସମୟରେ ନିଜା ବିଷ୍ଣୁକେ ଯେତେବେଳେ ସ୍ତବ କରୁଛନ୍, ହଁ, ହଁ। ହେ ପ୍ରଭୁ, ଇ କଂସର ଅତ୍ୟାଚାର ବଢ଼ି ଯାଉଛେ। ହଁ, ହଁ। ଆର୍ କଂସକେ ଯଦି ନି ମାରବ, ଇ ପୃଥିବୀକେ ଅତ୍ୟାଚାର କରିଦେବା। ଆହାରୁ ଅତ୍ୟାଚାର କରିଦେବା। ଇ ସମୟରେ ନିଜା ବିଷ୍ଣୁ କାଁ ବୋଲୁଛନ୍? କାଁ ବୋଇଲେ? ଆରେ ସେହି ସମୟରେ ମୁଇଁ ଭୈରବୀକେ ଡାକି ବୋଇଲି ଗୋ ଦେବୀ ଶୁଣ। ଯଶୋଦାର ଗର୍ଭେ ବିଜୁଳି ରୂପରେ ତୁଇ ଗୋପପୁରେ ହେବୁ ଜନ୍ମ। ସଖା, ସେଇ ସମୟରେ ଭୈରବୀକେ ନିଜା ବିଷ୍ଣୁ ଡାକୁଛନ୍। ଗୋ ଭୈରବୀ, ଯଶୋଦାର ଗର୍ଭରେ ବିଜୁଳି କନ୍ୟା ରୂପେ ଜନ୍ମ ହେବୁ। ଆର୍ ମୁଇଁ ଦେବକୀର ଗର୍ଭରେ କୃଷ୍ଣ ଅବତାର ହେମି। ସେ ଭୈରବୀ କାଁ ବୋଲୁଛେ? ମୁଇଁ ଯଦି ଜନ୍ମ ହେମି, କେବଳ ଗୁଟେ ସର୍ତ୍ତରେ ଜନ୍ମ ହେମି। ତ୍ରିବାର ଯଦି ସତ୍ୟ କରବ, ମତେ ଯଦି ଗୁଟେ ବରଟେ ଦେବ, ମୁଇଁ ନିଶ୍ଚୟ ଜନ୍ମ ହେମି ବିଜୁଳି କନ୍ୟା ରୂପେ। ଭଗବାନ ବିଷ୍ଣୁ ତ୍ରିବାର ସତ୍ୟ, ସତ୍ୟ, ସତ୍ୟ କରିଦେଲେ। ତୁଇ ଯଶୋଦାର ଗର୍ଭରେ ଜନ୍ମ ହ, ତୁଇ ଯାହା ଚାହେବୁ ମୁଇଁ ତାହା ଦେମି। ସେ ଭୈରବୀ କାଁ ବୋଲୁଛେ? ଆରେ ଭୈରବୀ ବୋଇଲା ମୁଇଁ ମର୍ତ୍ତ୍ୟେ ଜନ୍ମ ହେବି। ଭୈରବୀ ବୋଇଲା ମୁଇଁ ମର୍ତ୍ତ୍ୟେ ଜନ୍ମ ହେବି। ମୁଇଁ ମର୍ତ୍ତ୍ୟରେ ଜନ୍ମ ହେମି, କେବଳ ମତେ ଗୁଟେ ଜିନିଷଟେ ଦେବ ବୋଇଲେ। ସେ କେନ୍ ଜିନିଷ ମାଗୁଛନ୍? ମୁଇଁ 50,000 ଯୋଦ୍ଧା ଖାଇମି ବଳି, ମୁଇଁ ସବୁଦିନେ ରକ୍ତ ବଳି ଖାଇମି। ମତେ ସବୁଦିନେ ଯଦି ମଣିଷ ମାରି ମାରି କିମ୍ବା ଅସୁର ମାରି ମାରି ଯଦି ରକ୍ତ ପିଇବାକେ ଦେବୁ, ମୁଇଁ ମର୍ତ୍ତ୍ୟରେ ବିଜୁଳି କନ୍ୟା ରୂପେ ଜନ୍ମ ହେମି। ସଖା, ଆରେ ମୁଇଁ 50,000 ଯୋଦ୍ଧା ଖାଇମି ବଳି, ତ୍ରିବାର ମୁଇଁ ସତ୍ୟ କରିଲି। ହଁ, ସେ ବିଜୁଳି କନ୍ୟା ରୂପରେ ଭୈରବୀ ଜନ୍ମ ହେଲା ଯଶୋଦାର ଗର୍ଭରେ। ଯେତେବେଳେ କଂସ ତାହାକେ ଦର୍ପଣ ଶିଳାରେ ମାରି ଦେଇଛେ, ସେ କଚାଡୁ ଥିଲା ବେଲକେ ଉପରକେ ଉଠିଗଲା। ଆର୍ କଂସକେ କହୁଛେ, ରେ କଂସ, ତୁଇ ଯାହାକେ ମାରବାର ଲାଗି ଭାବିଛୁ, ହଁ। ଗୋପପୁରେ ଆନନ୍ଦରେ ବଢୁଛେ। ଆର୍ ତୁଇ ତାହାକେ ମାରି ନି ପାରୁ, ତୁଇ ନିଶ୍ଚୟ ହତ୍ୟା ହେବୁ, ତୋତେ ଅଭିଶାପ ଦଉଛେଁ ବଏଲା। ହଁ। ସେ ବିଜୁଳି କନ୍ୟା। ଆର୍ ଉଲ୍ଟି କରି ଗୋପପୁରକେ ଯାଇକରି କୃଷ୍ଣକେ ବିଜୁଳି କନ୍ୟା କହୁଛେ। କାଁ କହୁଛେ? ଲହ ଲହ ଜିଭ୍ୟା କରିକରି କୃଷ୍ଣଙ୍କର ଆଗକେ ଯାଇକରି କହୁଛେ। ହଁ, ହଁ। ମତେ ତ ସବୁଦିନେ ରକ୍ତ ବଳି ଦେମି ବୋଲିଥିଲୁ, ଆଜିର ଦିନୁ ଦେ। ଆଜି ଦିନୁ ଦେ। ତେଣୁକରି କୃଷ୍ଣ କେନ୍ତା କଲେ? କାଁ କଲେ? ମୁଇଁ ତ ତ୍ରିବାର ସତ୍ୟ କରିଛେଁ, ଆର୍ ତୋତେ ନିଶ୍ଚୟ ମୁଇଁ ରକ୍ତ ବଳି ଖାଇବାକେ ଦେମି ବୋଇଲେ। ଆଚ୍ଛା। ଆର୍ କେନ୍ତା କଲେ କୃଷ୍ଣ ଭଗବାନ? କେନ୍ତା କଲେ? ଆରେ ସେଥିପାଇଁ ମୁଖୀ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେଥିପାଇଁ ମୁଖୀ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମୋଠାରେ କଲା ଅର୍ଦଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମୋଠାରେ କଲା ଅର୍ଦଲି। ସଖା, ଭଗବାନ କୃଷ୍ଣ ଅଷ୍ଟମଲ୍ଲକେ ମାରଲେ, କଂସକେ ବି ମାରଲେ, ସେତ୍କିରେ ବି କାଲି ସନ୍ତୁଷ୍ଟ ନି ହେଲା। ମତେ ତ ସବୁଦିନେ 50,000 କବନ୍ଧ, ସବୁଦିନେ ରକ୍ତ ପିଇବାକେ ଦେମି ବୋଲିଛୁ। ଆର୍ ତୁଇ ଦେ, ନାହେଲେ ମୁଇଁ କେନ୍ତା କରି ବଞ୍ଚମି ବଏଲା। ସେଥିର୍ ଲାଗି କୃଷ୍ଣ ଭଗବାନ କେନ୍ତା କଲେ? ଆଜ୍ଞା ପଚରିଥିଲେ, ମହାଭାରତ ଯୁଦ୍ଧ କାହିଁକି ହେଇଥିଲା? ଆରେ ମହାଭାରତ ଯୁଦ୍ଧ ଆରମ୍ଭ କଲି, ମହାଭାରତ ଯୁଦ୍ଧ ଆରମ୍ଭ କଲି ରେ ମୁଇଁ ଆରମ୍ଭ। ସେଥିର୍ ଲାଗି ବୋଲି କାଳୀକେ ରକ୍ତ ପିଇବାକେ ଦେବାର୍ ଲାଗି ମହାଭାରତ ଯୁଦ୍ଧ ଆରମ୍ଭ କରିଥିଲେ। ସଖା, କିଲି କିଲା ନାଦ କରି କରି ଚଣ୍ଡୀ ଚାମୁଣ୍ଡା ରକ୍ତ ପିଇଲେ। ହେଲେ କାଳୀ ବି ସନ୍ତୁଷ୍ଟ ନାଇଁ ହେଲା। ଆରେ ରକ୍ତ ପିଇ ତୃପ୍ତ ନ ହେଲା କାଳୀ ଗୋ, ମଥୁରାରେ ଜନମ ହେଲି। ହଁ, ତ ମହାଭାରତ ଯୁଦ୍ଧ ସରିଗଲା। ଯୁଧିଷ୍ଠିର ଦେବ ରାଜ ସିଂହାସନରେ ବସଲେ। ସେତ୍କିରେ ବି କାଳୀ ସନ୍ତୁଷ୍ଟ ନାଇଁ ହେଲା। କୃଷ୍ଣକେ କହୁଛେ, କୃଷ୍ଣ, ଇ ମହାଭାରତ ଯୁଦ୍ଧ ସାରିଦେଲୁ, ହେଲେ ମୁଇଁ ଆଜିର୍ ଦିନ ଭୁକେ ରହେମି, ଯେତେ ଦିନ ବଞ୍ଚିଥିମି। ହଁ, ହଁ। ତେଣୁ କରି କୃଷ୍ଣ ଭଗବାନ କେନ୍ତା କଲେ, ତତେ ନିଶ୍ଚୟ ମୁଇଁ ସବୁଦିନ ରକ୍ତ ପିଇବାକେ ଦେମି। ହଁ। ଆର୍ ତତେ ସନ୍ତୁଷ୍ଟ କରମି ବୋଇଲେ। ଆଚ୍ଛା। ଆର୍ କେନ୍ତା କଲେ କୃଷ୍ଣ ଭଗବାନ? କେନ୍ତା କଲେ? ଆରେ ସେଥିପାଇଁ ମୁଇଁ କୋକୁଆ ଭୟରେ ମୋର ଯଦୁବଂଶକେ ମାରିଲି। ସେଥିପାଇଁ ମୁଇଁ କୋକୁଆ ଭୟରେ ମୋର ଯଦୁବଂଶକେ ମାରିଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମଥାରେ କଲା ଅର୍ଦଲି। ସଖା, କୃଷ୍ଣ କୋକୁଆ ପକ୍ଷୀଟେ ଜନ୍ମ କରିକରି ତାଙ୍କର ଯଦୁବଂଶକେ ଧ୍ୱଂସ କରିଦେଲେ। କାଦମ୍ବରୀ ପାନ ଖାଇକରି ନିଜେ ହଣା ହୁଣି ହେଇକି ମରିଦେଲେ। ଆଚ୍ଛା। କିଲି କିଲା ନାଦ କରିକରି ସାନ୍ତରା ବଣରେ ଚଣ୍ଡୀ ଚାମୁଣ୍ଡା ରକ୍ତ ପିଇଦେଲେ। ହଁ। ତେଣୁ ସେତ୍କି ବି କାଳୀ ସନ୍ତୁଷ୍ଟ ନାଇଁ ହେଲା। ଆଚ୍ଛା। କୃଷ୍ଣକେ କହୁଛେ ରେ କୃଷ୍ଣ, ହଁ, ହଁ। ଇ ତୋର ଭଲିଆ ପାପୀ ବିଶ୍ୱ ବ୍ରହ୍ମାଣ୍ଡେ ନାଇନ। ସତ୍ୟ ଯୁଗରେ ରାମଚନ୍ଦ୍ର ହେଲୁ, ନରସିଂହ ରୂପ ହେଲୁ, ହିରଣ୍ୟାକ୍ଷକେ ଚିରଲୁ। ହଁ, ହଁ। ତ୍ରେତୟା ଯୁଗରେ ରାମଚନ୍ଦ୍ର ଅବତାରେ ରାବଣକେ ବିନାଶ କଲୁ। ହଁ। ଇ ଦ୍ୱାପର ଯୁଗରେ କଂସକେ ମାଇଲୁ। ଆଚ୍ଛା। ମହାଭାରତ ଯୁଦ୍ଧ କଲୁ। ହଁ। ଅଷ୍ଟମଲ୍ଲ ମାଇଲୁ। ଇ ତୋର ଯଦୁବଂଶକେ ବି ଧ୍ୱଂସ କଲୁ। ଆଚ୍ଛା। ଇ ତୋର ଭଲିଆ ପାପୀ ବିଶ୍ୱ ବ୍ରହ୍ମାଣ୍ଡେ ନାଇନ। ଆଚ୍ଛା। ଆର୍ ତୋର ରକ୍ତ ଯଦି ମତେ ନାଇଁ ଦେବୁ, ମୁଇଁ କେଭେ ସ୍ୱର୍ଗକେ ନାଇଁ ଯାଏ। ଏ ବାହୁ। ତେଣୁ କରି କୃଷ୍ଣ ଭଗବାନ କେନ୍ତା କଲେ? ହଁ, କରିଛ। ଆରେ ମହାଭାରତ ସଖା, ଆରେ 400 ବରଷ ରାଜେ ମାରିଦେଲା। 400 ବରଷ ରାଜେ ମାରିଦେଲା ରେ ସରମା। ସଖା, ଏ ବାବୁରେ ରକ୍ତ ପିଇ ତୃପ୍ତ ହୋଇଲା କାଳୀ ଗୋ, ମଥୁରାରେ ଜନମ ହେଲି। ତ ଆଜ୍ଞା ଭୈରବୀକେ ପ୍ରଶ୍ନ କରିଛନ୍। ତ ଭୈରବୀକେ ଯେତେବେଳେ କଥା ଦେଇଥିଲେ, ତତେ ସବୁଦିନେ ରକ୍ତ ଦେମି ଦ୍ୱାପର ଯୁଗେ ବୋଲି। ହଁ, ହଁ। ତେଣୁ କରି ମହାଭାରତ ଯୁଦ୍ଧ କୃଷ୍ଣ କରିଥିଲେ। ଆଚ୍ଛା। ଏଟା ପ୍ରଶ୍ନ ପଚାରିଥିଲେ। ହଏ, ହଏ। ସଖା, ତ କୃଷ୍ଣଙ୍କର ରକ୍ତ ପିଇକରି କାଳୀ କହୁଛେ। କାଁ କହୁଛେ? ଯେ ପ୍ରଭୁ, ଇ ଦ୍ୱାପର ଯୁଗ ତ ଶେଷ କରିଦେଲ, ହଁ। ଆର୍ ମତେ ସବୁଦିନେ ତ ରକ୍ତ ଖାଇବାକେ ଦେଲ। ହଁ। ଲାଷ୍ଟକେ ତୁମର ରକ୍ତ ବି ମତେ ଖାଇବାକେ ଦେଲ। ହଁ। କିନ୍ତୁ କଳି ଯୁଗେ ମୁଇଁ କେନ୍ତା କରମି ମତେ କହିଦିଅ। ହଏ। କୃଷ୍ଣ ଭଗବାନ କହିଛନ୍। କାଁ ବୋଇଲେ? ରେ କାଳୀ, ମହାଭାରତ ଯୁଦ୍ଧ ମୁଇଁ 18 ଦିନ କରମି ବୋଲିଥିଲି। ହଁ। କିନ୍ତୁ 17 ଦିନ ବେଲେ କରିଛନ୍, ଗୁଟେ ବେଲ ରଖି ଦେଇଛେ। ବେଲ ଅଛେ ତାର। ଇ କଳି ଯୁଗେ ମହାଭାରତ ଯୁଦ୍ଧ କରମି। ହଁ। ସଖା, ସେ ମହାଭାରତ ଯୁଦ୍ଧ କେନ୍ତା କରି ହେବା ଭାରତ ପାକିସ୍ତାନ ଯେ ଟିକେ ପଛେ କହିଦେମା। ହଏ, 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 ହଏ। ଇ କଳି ଯୁଗରେ କାହିଁକି ମହାଭାରତ ଯୁଦ୍ଧ ହେବା? ହଏ। ଇ କଳି ଯୁଗ ହେଲା ଅତ୍ୟାଚାରୀ। ଇ କଳି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ସଖା, ଇ କଳି ଯୁଗ ଯେତେବେଳେ ଅତ୍ୟାଚାର ପାପ ହଉଛେ, ତେଣୁକରି 4,32,000 କଳି ଯୁଗର ଆୟୁଷ 2 ଲକ୍ଷକେ ବି ନି ପହଞ୍ଚି ପାରେ। ମଣିଷର ଆୟୁଷ କେତେ? 120 ବର୍ଷ। ଆର୍ ଦିନକେ ଦିନ 60 ବର୍ଷ ବି ନାଇଁ ବଞ୍ଚୁନ। ଏ ବା, 50ରେ ରହିଲେ ନ। କାହିଁକି 60 ବର୍ଷ ନାଇଁ ବଞ୍ଚୁ? ହଁ। ଇ ପୃଥିବୀରେ ମହା ଅତ୍ୟାଚାର ପାପ ହେଉଛେ। ହଁ, ହଁ। ସେ ପାପ କେନ୍ ପାପ ହେଉଛେ ଜାନିଛୁ କାଁ? କହ ତ। ଇ କଳି ଯୁଗ ଗଲା ଅତ୍ୟାଚାରୀ। କଳି ଯୁଗ ହେଲା ଅତ୍ୟାଚାରୀ ରେ, କଲିରେ ଯାଉଛେ ସରି। ସଖା, ଇ କଳି ଯୁଗ ଯେତେବେଳେ ସରି ଯାଉଛେ, ତୁଇ ଦିନେ କେନ୍ତା ହେବୁ ଜାନିଛୁ କାଁ? ଏ ଦିନେ ଯିବୁ ରେ ଘରୁ ବାହାରି। ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲିରେ ଯାଉଛେ ସରି। ବିଦ୍ୟା କାହିଁକି ଧ୍ୱଂସ ହେବା? କାହିଁକି? ଆରେ କେତେ ଦୁଃଖେ ତୋର ମା ଜନମ କଲା, ତାକେ ନେ ପାଲୁ ଚିନି। କଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। କେତେ ଦୁଃଖେ ତୋର ମା ଜନମ କଲା, ତାକେ ନେ ପାଲୁ ଚିନି। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିନି। ହଏ, ହଏ। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ହଏ। ଆମେ ଛୋଟ ଥିଲା ବେଲକେ ମା ବାପା କୁରକୁରି ଖାଇବୁ ରେ ବାବୁ। ଏ ମା, ଚକୋଲେଟ ଖାଇବୁ। 5 ଟଙ୍କିଟେ ମାଗଲେ 10 ଟଙ୍କା ଦେବେ, ଯାବ କ୍ରିକେଟ ଫିଲ୍ଡରୁ କିନ୍ଦରି ଆ ବୋଲୁଛୁ। ହଏ ତ। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଏ ପୁଅରେ, ବଜାରକେ ଯାଉଛୁ, ସେ ଜିନିଷଟେ ଆନିଦେବୁ ତ, ଅମକା ଜିନିଷଟେ, ଭାତ ଦୁଇଟା ଖାଇମି ବୋଇଲେ କାଁ ବୋଲୁଛନ୍ କହ? ହଁ, ଇ ବୁଢ଼ା ବେଲେ ଖାଇବେ ବୋଲୁଛନ୍। କାଲି ହସ୍ପିଟାଲ ନେଇଥିଲି ଯେ ସୁଗର ବାହାରଲା। ସୁଗର ବାହାରିଛେ ବୋଲବେ। ବୁଢ଼ା ବୁଢ଼ୀ ହେଲେ ନ ଦେଖ ତ କେନ୍ତା ଖାଇବା ଲାଗି କେନ୍ତା ହଉଛନ୍। ଏଟା ଜଣେକେ ଦେଖଉଥିବେ, ସାକ୍ଷୀ ଦଉଥିବେ ନିଜର ମା ବାପାକେ। ଇ ତୋତେ ଭଲ୍ ଭଲ୍ ତୁନ୍ ଶାଗ୍ ଆନିଦେମି। ଆର୍ ଖାଇବୁ ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବି ଆଇଛେ ତୋର ଝାଡ଼ା ପକାବାକେ ବୋଲୁଛନ୍। ହଁ, ହେଟା ସେଟା ହଉଛେ। ନିଜର ମା ବାପାକେ ଛାଡ଼ି ଦେଇକରି ମାଇକିନାକେ ଚକଚକା ତେଲ ଧରୁ। ଏ ବୁଆ, ମାଇକିନାକେ ନାଇଁ ଧରଲେ କାହାକେ ଧରବୁ ବୁଆ? ସେଥିର୍ ଲାଗି କହ ତ। କେତେ କଥା ଜାନି ଯିବ ତୁମେ? ହେଇ! କେତେ କଥା ଶିଖି ଯିବ? ଜରୁର ବୁଆ। ହଁ। ସଖା, ଉଦ୍ଧବକେ କୃଷ୍ଣ କହିଥିଲେ, ହଁ। ଆଶ୍ରମ ନାମେ ବଦରିକାର ଉଦ୍ଧବ ଚଳିଯିବ ଏକା। ବାସ୍। ତ ଉଦ୍ଧବ କାଁ ବୋଲିଥିଲେ? କାଁ ବୋଲିଥିଲେ? ପ୍ରଭୁ, ସକଳ ତୀର୍ଥ ତୋ ଚରଣେ ଆର୍ ବଦ୍ରିକା ଯିବି କି କାରଣେ? ଇ ତୁମର ଚରଣ ତୀର୍ଥ, ହଁ। ମୋର ଅଛେ, ତୁମର ପାଦ ତଲେ ତୀର୍ଥ ଅଛେ, ଆର୍ ମତେ ବଦ୍ରିକା ଧାମକେ ପଠଉଛ। ହେ। ତେଣୁ କରି କଳି ଯୁଗର ସକଳ ତୀର୍ଥ କେନେ ଜାଣିଛୁ? କେନ୍ଟା? ନିଜର ମା ବାପାର ଚରଣ ବିନ୍ଦରେ। ସେନେ ହଉଛେ ତୀର୍ଥ। ନିଜର ମା ବାପାର ସେବା ଟିକେ କରି ପାରୁଥିବୁ, ହଁ। ନିଜର ଶାଶୁ ଶ୍ୱଶୁରର ସେବା ଟିକେ କରି ପାରୁଥିବୁ। ସେଥିର୍ ଲାଗି କାଁ ବୋଲିଛେ? କାଁ ବୋଲିଛେ? ସଖା, ହଁ। ଇଟା ନିଜର ମା ବାପା ଦୁଇଟା ଆତ୍ମା। ହଁ, ହଁ। ଆର୍ ଗୁଟେ ଆତ୍ମା କେନ୍ଟା ଜାନିଛୁ? କେନ୍ଟା? ନିଜର ଭାଇ। ହଁ, ହଁ। ତୋର ଭାଇକେ ଆଜି ଚଟକଣ୍ଡେ ପିଟି ଦେଇଥିବୁ, 4 ମାସ କଥା ନି ହୁଏ ତନେ। ହଏ। ହେଲେ ତୋର ଭାଇ ଦେଖୁଥିଲା ବେଲକେ ତୋତେ କିଏ ପିଟି ଦେଲା, ହଁ। ତାର ପିଣ୍ଡୁ ପ୍ରାଣ ଛାଡ଼ି ଯିବା। ହଁ, ଲଦି ଦେବା ନ ଦବଡ଼ି କିରି ଆସବା। ମେରା ଛିଡ଼େଇ ଦେବା। ହଁ। ଇଟା 3 ନମ୍ବର ଆତ୍ମା ଭାଇ। ହଁ। 4 ନମ୍ବର ଆତ୍ମା ନିଜର ପୁଅ। ବାସ୍। ତାମିଲନାଡୁରେ ବି ଥିଲେ ତୋର ପୁଅ ମରିଗଲେ ମୁଇଁ ଗଲେ ଯାଇ ଫିକବ ବଲବା। ହଏ। 5 ନମ୍ବର ଆତ୍ମା ତୁଇ ଟିକେ କହ ତ କେନ୍ଟା ଯେ? 5 ନମ୍ବର ଆତ୍ମା ହେଟା ନିଜର ମାହାଜି ଗୁଟେ ବି ଆତ୍ମା। ହଁ, ତୁଇ ମାହାଜିକେ ଠିକ୍ ଚିହ୍ନିଥା। ବୁଆ, ମାହାଜିକେ ନେଇ ଧରଲେ କାହାକେ ଧରବୁ ବୁଆ? ସେଥିର୍ ଲାଗି କହିଛେ। ହଁ। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଇ ମା ବାପାର ମନ ଜାନିକରି ସେବା ଟିକେ କରିଥିବୁ। ସକାଲ ପାଲେ ଯଦି ଥିର୍ ଟିକେ ଭଲସେ ଦେଇକରି ଯଦି ପାଦ ଧରିକରି ଜୁହାର କରବୁ, ହେ ପୁରୀର ବଡ଼ଦେଉଲ ତୋର ପାସକେ ଆସବା। କାଁ ହେଲା? ସଖା। ପୁରୀର ବଡ଼ଦେଉଲ ପାସକେ ଆଉଛେ? ହଁ। ବୁଆ, କେନ୍ତା କରି ଆସୁଛେ? ତତେ ପୁରୀକେ ଆର୍ ହରିଶଙ୍କର ଯିବାର ନି ପଡ଼େ। ଓହୋ, ହେନ୍ତା ହେଇଛେ। କେବଳ ମା ବାପାର ସେବା ଯଦି କରିଥିବୁ। ସେ ପ୍ରଭୁ। ସଖା। ଓ। ଏ ଚାଣ୍ଡାଲ ବଲେ ଯିବୁ ବଇ ପୁରୀରେ କଲିରେ ଯାଉଛେ। ଏ ଦିନେ ଯିବୁ ରେ ଘରୁ ବାହାରିରେ କଲି ଯାଉଛେ। ସଖା, ତ ଆଜ୍ଞା କାଁ ବୋଲିଥିଲେ? କାଁ ବୋଲିଥିଲେ? ତ ଭାରତ ପାକିସ୍ତାନ କଳି ଯୁଗେ ଯୁଦ୍ଧ କାଁ ହେଲା ଯେ ଚାଲିଛେ? ହଁ ତ। ଇ ଦୁନିଆରେ ଇ କଲି ଯୁଗରେ କେନ୍ତା ଯୁଦ୍ଧ ଦିନେ ହେବା ଜାନିଛୁ? କେନ୍ତା ଯୁଦ୍ଧ ହେବା? ଇ ଭାରତ ପାକିସ୍ତାନ ଇଟା କାଳୀକେ କହିଥିଲେ କୃଷ୍ଣ ଭଗବାନ। ହଁ, ହଁ। ମୁଇଁ ତ ମହାଭାରତ ଯୁଦ୍ଧ 18 ଦିନ କରବାର ଅଛେ, ହେଲେ 17 ଦିନ ବେଲେ କରିଛେଁ, ଗୁଟେ ବେଲେ ରଖିଛେଁ। ସେ ଗୁଟେ ବେଲେ କଲି ଯୁଗେ କରମି ମହାଭାରତ ଯୁଦ୍ଧ। ହଁ। କାଁ ହେଲା ଯେ କରବେ କଲି ଯୁଗେ ଜାନିଛୁ କାଁ? କାଁ ହେଲା ଯେ? ଏ ବାବୁ, ଇ କଲି ଯୁଗ ରୀତିରେ ଶୁନ ପୁରାଣର ରୀତି। ହେ ବାବୁ, ଇ କଲି ଯୁଗ ରୀତିରେ ଶୁନ ପୁରାଣର ରୀତି। ଇ କଲି ଯୁଗେ କେନ୍ତା ହଉଛେ ଜାନିଛୁ କାଁ? ସେଥିର୍ ଲାଗି ଭାରତ ଆର୍ ପାକିସ୍ତାନର ଯୁଦ୍ଧ ଚାଲିଛେ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ପିଲା। ହଁ। ବାପର ସାଙ୍ଗେ ଝିଅ ଆର୍ ମାର ସାଙ୍ଗେ ପୁଅ ବୋଲେ କାଣା ସେଟା ହେଇଛେ? ଆରେ ବେଟା। ମୁଇଁ ନାଇଁ ବୁଝବାର୍। ଇ କଲି ଯୁଗେ ବାପ ଝିର ସମ୍ପର୍କ ଚାଲିଛେ। ଚାଲିଛେ। ଆର୍ ମା ପୁଅର ସମ୍ପର୍କ ଚାଲିଛେ। ଏ ବୁଆ ଗୋ। ଆର୍ ଗୁଟେ ସମ୍ପର୍କ କେନ୍ଟା ଜାନିଛୁ କାଁ? କେନ୍ଟା? ଏ ଭାଇ ଭଉଣୀର ଗେଲ ପିରତି ରେ, କଲି ଯୁଗ। ଏ ଭାଇ ଭଉଣୀର ଗେଲ ପିରତି ଗା, ଶୁନ କଲି ଯୁଗ ନୀତି। ସଖା, ତ ଭାରତ ପାକିସ୍ତାନ ଯୁଦ୍ଧ ଚାଲିଛେ। ଇ ଯେତେବେଳେ ସବୁ ଦେଶ ମିଶିକରି ବାରେକେ ଯୁଦ୍ଧ ହେବା, ଯେ କେନ୍ତା ବତ୍ରେ ହେବା ଜାନିଛୁ କାଁ? କେନ୍ତା ବତ୍ରେ? ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ି ରେ, ବାବୁ ବାସୁକି ଛାଡ଼ିବ ରଡ଼ି। ବିନା ମେଘରେ ବଜ୍ରପାତ ହେବା। ଆଚ୍ଛା। ଇ ବାସୁକି ମାତା ସହି ନି ପାରେ। ଏ ବୁଆ ହୋ। ସଖା। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ଆଚ୍ଛା। ଇ ଗ୍ରାମେ ଗ୍ରାମେ ଶୃଗାଳ ମାନେ ଡାକିବେ। ହଁ। ଇ କଳିଯୁଗ ଯେତେବେଳେ ସରବା, ବାସ୍। ଇ କଳିଯୁଗ ସରି ଆସୁଛେ, ହଁ। ସେଥିର୍ଲାଗି ଭାରତ ଆର୍ ପାକିସ୍ତାନ ମହାଭାରତ ଯୁଦ୍ଧ ଚାଲିଛେ। ଏଟା ଚାଲଲା ନବ। ସଖା, ଆସ୍ତେ ଆସ୍ତେ ଯେତେବେଳେ କଳିଯୁଗ ସମସ୍ତେ ଯୁଦ୍ଧ ଚାଲବା, ହଁ। ସୃଷ୍ଟିଟା ଧ୍ୱଂସ ହେଇ। ପାରେକେ ଶେଷ। ସେଥିର୍ଲାଗି କାଁ ବୋଲିଛେ ମାଲିକା? କାଁ ବୋଲିଛେ ମାଲିକା? ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଆର୍ ଜଗ୍ନି ଗଣ ନିଜ ରୂପ ଧରିବେ ଘର କାନ୍ଦି। ସୁନ୍ଦରଗଡ଼ା। ଇ ସବୁ ଗାଁରେ ଇଷ୍ଟ ଦେବତା ଗୁଟେ ଗୁଟେ ପୂଜା ଦଉଛୁ। ହେ, ହେ। ଇ ଇଷ୍ଟ ଦେବତାକେ ବୟସ କରୁଛୁ। ବୟସ କରୁଛୁ, ପୂଜା ଧୁଜା କରିକିରି। ଆମକେ ଜୁଗିଛନ୍। ହଁ। ଯେତେବେଳେ ମହାଭାରତ ଯୁଦ୍ଧ ଷ୍ଟାର୍ଟ ହେଇଯିବା, ହଁ। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ବର କାତି। ବାବୁ, ଇ କଳିଯୁଗ ନୀତିରେ ଶୁଣୁ ପୁରାଣର ରୀତି। ବାବୁ, ଇ କଳିଯୁଗ ନୀତିରେ ଶୁଣୁ ପୁରାଣର ସଖା, ତ ଯେତେବେଳେ କଳିଯୁଗ ଶେଷ ହେଇଯିବା, ଇଟା ଭାରତ ଆର୍ ପାକିସ୍ତାନ ଯେନ୍ତା ଯୁଦ୍ଧ ଚାଲିଛେ, ହଁ, ହଁ। ଯେତେବେଳେ ଏଇ ସୃଷ୍ଟିକେ ଧ୍ୱଂସ କରିଦେବେ, ହଁ। ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ, ଆର୍ ଅର୍ଜୁନ କାନ୍ଦିବ ଧନୁ କାନ୍ଧରେ ଯେ ବହିଥିବ। ହଁ, ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ ଯେତେବେଳେ ମାର୍ତେଲ୍ ଆସିବେ, ସେତ୍କି ବେଲକେ ଆର୍ କେହି ରକ୍ଷା ନାଇଁ କରିପାରୁ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ଆର୍ ସେହି କାଳେ ଦୁର୍ଗା ରୂପ ହେବ ତା ମାତା ଦ୍ରୌପଦୀ। ବାବୁ, ଇ କଳିଯୁଗ ନୀତିରେ ଶୁଣ। ବାବୁ, ଇ କଳିଯୁଗ ନୀତିରେ ଶୁଣ ପୁରାଣର। କଲି ଯୁଗେ। ହଁ, ହଁ। ଉତ୍ତର ଦିଗରୁ ପଞ୍ଚ ପାଣ୍ଡବ ମାର୍ଚେଲେ ଆସବେ। ବେଶ। ଦ୍ରୌପଦୀ ଦୁର୍ଗା ରୂପରେ ରକ୍ତ ପିଇବା। ଆଚ୍ଛା। ହେଲେ ପୂର୍ବ ଦିଗରୁ କିଏ ଆସିବେ? କିଏ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ହଁ, ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଯେତେବେଳେ ଆସିବେ, ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ସୀତା ଦେବୀ। ଯେନ୍ ସୀତା ଦେବୀ ବିଲଙ୍କାରେ ରକ୍ତ ପିଇଥିଲେ ସହସ୍ର ଶିରାର। ହଁ, ହଁ। ଆର୍ ତାର ଅତିକେ ପଏତା କରିଥିଲା, ରକତକେ ଚିକା ମାଖିଥିଲେ। ବାহ ଗୋ। ହେଲେ ଇ କଲି ଯୁଗର ରକ୍ତ ପିଇବାକେ ତାହାକେ କେତେ ଟାଇମ ଲାଗବା? 2 ସେକେଣ୍ଡ ଲାଗିବ। ସଖା, ଆର୍ ସେଇ କାଳେ ସୀତା ଦେବୀ ଧରିବା ଗର୍ଭର କାତି। ବାବୁ, ଇ କଲି ଯୁଗ ରୀତିରେ ଶୁଣ ପୁରାଣର ନୀତି। ବାବୁ, ଇ କଲି ଯୁଗ ରୀତିରେ ଶୁଣ ପୁରାଣ। ହଁ, ତ ଉତ୍ତର ଦିଗରୁ ପଞ୍ଚ ପାଣ୍ଡବ ମାରବେ। ବାସ୍। ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଆସବେ। ହେଲେ ପଶ୍ଚିମ ଦିଗରୁ ଭୀଷ୍ମ ଦ୍ରୋଣକେ ଧରିକରି ରାଜା ଦୁର୍ଯ୍ୟୋଧନ ଯେତେବେଲେ ଆସବା, ହଁ, ହଁ। ଇ ସଂସାରଟା ପରଛା। ଧ୍ୱଂସ ଗୁଟେ ବେଲେ କରିଦେବେ। ସଖା, ତ ଦକ୍ଷିଣ ଦିଗରେ କାଳ ଯମ ଜୁଗିଛେ। ହଁ। ଯେତେବେଳେ କାଳ ଯମ ଜୁଗିଛେ, ପାପ ପୁଣ୍ୟ ବିଚାର କରବା। ହଁ। ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା, ସେ ନିଶ୍ଚୟ ବୈକୁଣ୍ଠ। ବାସ। ଆର୍ ଆମର ଭଲିଆ ପାପୀ ମାନେ ନରକ କୁଣ୍ଡେ କେତେବେଲେ ଜାକି ଦେବା ଶୂନ୍ୟ। ସଖା।